ଆଜ୍ଞାମାନେ ନମସ୍କାର, ଜୁହାର। ମୁଇଁ ଆପଣମାନଙ୍କର ଦିଲୀପ କୁମାର, ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଦିଲୀପ କୁମାର ଅଫିସିଆଲକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ଆମେ ଜଣେ ବହୁମୁଖୀ ପ୍ରତିଭାର ଅଧିକାରୀ, ତାହାକୁ ଆମର୍ ପାଖେ ମାନ୍ୟତା କୁନୁଆ ହିସାବେ ପାଇଛୁଁ। ଆମେ ତାହାକୁ ଭେଟ୍ମା, ଜାନ୍ମା ତାକର୍ ବିଷୟରେ, ତାକର୍ କଲା ବିଷୟରେ ଜାନ୍ମା, ଆଉ ସେ କେନ୍ତା କରି, ତାମାନେ ଛୋଟ୍ରୁ ଏତ୍କି ଦୂର୍କେ ଆସିପାରିଛନ୍, ତାକର୍ ବିଷୟରେ ଆମେ ଜାନ୍ମା। ତାର୍ ଆଗରୁ, କାର୍ଯ୍ୟକ୍ରମ କରବାର୍ ଆଗରୁ ମୁଇଁ ଆଜ୍ଞାଙ୍କର ପରିଚୟ ଆପଣମାନଙ୍କୁ ଦେବାର୍ ଲାଗି ଚାହେମି। ତ ମୁନୁଷ୍ ଜୀବନ ପାନିର୍ ଫୁଟକା, କେତେବେଲେ ଯିବା ଫାଟି। ମୁନୁଷ୍ ଜୀବନ ପାନିର୍ ଫୁଟକା, କେତେବେଲେ ଯିବା ଫାଟି। ବେଲ୍ ଥାଉନ୍ ଥାଉନ୍ ସୁରେ ରହରେ ବାବୁ, ନାହେଲେ ଯମ୍ ନେବା ତତେ ଘିଚି, ନାହେଲେ ଯମ୍ ନେବା ତତେ ଘିଚି। ତ ହଁ ଦର୍ଶକ ବନ୍ଧୁ, ତ କୌଣସି ପ୍ରୋଗ୍ରାମ କରବାର୍ ଆଗରୁ ଆମେ ଭଗବାନଙ୍କର, ତାମାନେ ଭଗବାନକେ ମନେ ପକାବାର କଥା, ଆଉ ଭଗବାନଙ୍କର ନାଁକେ ଆମେ ମନେ ପକେଇ କରି ଆଜିର ପ୍ରୋଗ୍ରାମକେ ଆରମ୍ଭ କର୍ମା। ତ ଆଜ୍ଞାଙ୍କର ପରିଚୟ ଟିକେ ଜାନ୍ମା। ଆସୁନ୍ ଆଜ୍ଞା, ନମସ୍କାର। ମୁଇଁ ଆପଣଙ୍କୁ ଆମର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ, ଆଉ ବହୁତ ବହୁତ ଅଭିନନ୍ଦନ ଆଉ ଶୁଭେଚ୍ଛା ଜଣାଉଛେଁ। ନୂଆଖାଇର ଜୁହାର। ତ ଦର୍ଶକ ବନ୍ଧୁମାନଙ୍କୁ ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ହଉଛେ ବିଜୟ ବେସ୍ରା, ଗାଁ ହଉଛେ ବିଜୟପୁର କେଉଁଠିପାଲି, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ମୋର୍ ବ୍ଲକ୍ ବିଜୟପୁର। ତ ମୁଇଁ ଗୋଟେ ବାସିନ୍ଦା। ଛୋଟ୍ ଦିନୁ କଳାର ପ୍ରତି ମୋର୍ ଆକର୍ଷଣ ଥିଲା ଆଉ ଦର୍ଶକମାନଙ୍କର ଲାଗି ବୋଲି ଆଜି ମୁଇଁ ଗୋଟେ ନାଁଟେ ପାଇଛେଁ, ଯେନ୍ଟା କି ଇହାଦେର୍ ଜେନେରେଟ୍ର ପିଲାମାନେ ଜାନୁଛନ୍ ମତେ। ଆଉ ବହୁତ ଖୁସି ଲାଗ୍ସି ଷ୍ଟେଜ୍ କାମ କଲା ବେଲେ। ଆଜ୍ଞା। ତ ମୁଇଁ କହେବାର୍କେ ଚାହେମି ଦର୍ଶକ ବନ୍ଧୁ, ଆଜ୍ଞା ବହୁମୁଖୀ ପ୍ରତିଭାର ଅଧିକାରୀ ଆନ୍। ଗୁଟେ କଲାର ଅଧିକାରୀ ହେଇଥିସନ୍, କିନ୍ତୁ ଆଜ୍ଞା ବହୁତେ କଲାର ଅଧିକାରୀ ଆନ୍। ଭଗବାନ ତାହାକୁ, ମା ସରସ୍ୱତୀଙ୍କର ଆଶୀର୍ବାଦ ଅଛେ, ଆଉ ସେଥିର୍ଲାଗି ମୁଇଁ ନିଜକେ ଆଜି ବହୁତ ଗର୍ବ ଅନୁଭବ କରିଛେଁ। ଆଜି ମୁଇଁ ହେନ୍ତା ଜଣେକେ ଆମର୍ ପାଖେ ପାଇଛୁଁ, ଆଉ ତାକର୍ ବିଷୟରେ ଜାନ୍ମା। ତ ଯେନ୍ତା କି ସେ ଚିତ୍ର ବହୁତ ପୁରା ନିଖୁଣ ଭାବରେ, ପୁରା ସୂକ୍ଷ୍ମ ଭାବରେ କାରୁକାର୍ଯ୍ୟ କରି କରି ଚିତ୍ର ଭଲସେ ଆଙ୍କି ପାରସନ୍, ଅଙ୍କନ କରି ପାରସନ୍। ଆଉ ମ୍ୟୁଜିସିଆନ୍ ହିସାବରେ ବି ସେ ବିଜେପୁର କାଣା ସାରା ବରଗଡ଼ ଜିଲ୍ଲାରେ ସେ ପରିଚିତ ଆନ୍। ଆଉ ଚିତ୍ରାଙ୍କନରେ ବି କିଛି ସରକାରୀ କାର୍ଯ୍ୟକ୍ରମ ହଉ କି ବେସରକାରୀ କାର୍ଯ୍ୟକ୍ରମ ହଉ, ତାହାକୁ ନିମନ୍ତ୍ରଣ କରିକରି ସେ କାମମାନେ ତାକର୍ ଅଣ୍ଡରରେ କରୁଛନ୍। ଆଉ ତାକର୍ କଲା ପ୍ରଦର୍ଶନ ଜାରି ରହିଛେ। ବର୍ତ୍ତମାନ ବି ବିଭିନ୍ନ ପ୍ରୋଗ୍ରାମମାନଙ୍କୁ ବି ସେ ଯାଉଛନ୍, ତାକର୍ ସାଧନା ଜାରି ଅଛେ। ତ ଆମେ ଜାନ୍ମା, ତାକର୍ ବିଷୟରେ କଥାବାର୍ତ୍ତା ହେମା। ତ ସାର୍, କାଣା କାଣା ଆପଣ ତାମାନେ ବଜେଇ ପାରସନ୍, ସେଟା ଟିକେ ଦର୍ଶକମାନଙ୍କୁ କହେବେ। ଆଉ କେତେ ଦିନୁ ଇ ତାମାନେ କଲା ପ୍ରତି ଆପଣଙ୍କର ରୁଚି କେତେ ଦିନୁ ଆସ୍ଲା ତାମାନେ? ମୁଇଁ ଯେତେବେଲେ 5 କ୍ଲାସ୍ ପଢ଼ୁଥିଲି, ସେତେବେଲେ ମୋର୍ କଳା ପ୍ରତି ଗୁଟେ ଆସ୍ଲା, ଯେନ୍ଟା କି ତାମାନେ କୀଡ଼ା କହୁଛନ୍ ଲୋକ୍। ସେ କୀଡ଼ାଟା ଯଦି ଶରୀରରେ ନାଇଁ ଥିଲେ ଗୁଟେ କଳାକାର ହେଇ ନାଇଁ ପାରେ। ଏନ୍ତା 5 କ୍ଲାସ୍ ବେଲେ ମୋର୍ ଗୁଟେ ଇଏ ହେଇଛେ, ନାଟ୍ ପାର୍ଟି, ଡଣ୍ ପାର୍ଟି ଯେତେବେଲେ ଆମର୍ ଅଞ୍ଚଳକେ ଆସେ, ତ ମୁଇଁ ସବୁବେଲେ ସେମାନଙ୍କୁ ଦେଖେଁ। ତ ଦର୍ଶକମାନେ କାଣା ଚାହେଁସନ୍ କି କିଏ ନାଚିକେ ପସନ୍ଦ କରସି, କିଏ ପାର୍ଟିକେ ପସନ୍ଦ କରସି, କିଏ ଲାଇଟ୍କେ ପସନ୍ଦ କରସି। ମୋର୍ ସେଥିର୍ ଉପରେ କିଛି ପସନ୍ଦ ନାଇଁ। ଖାଲି କିଏ ବଜଉଛେ ସେଟା ମୁଇଁ ଦେଖେ। ଆଜ୍ଞା, ଆଜ୍ଞା। ତ ଯେତେବେଲେ ଦେଖେଁ, ଗୁଟେ ମନେ ଗୁଟେ ପାଗଲାମି ଟାଇପ୍ର ହେଲା, ଏଇଟା ଗୁଟେ ମୋର୍ ମନ୍ ଭିତରେ କାଣା ହଉଛେ ବୋଲିକିରି। ତାପରେ ଘରେ ତ ହେନ୍ତା କିଛି ନାଇଁ ଥାଇ। ଆଗ ତ ଟିନର୍ ଟାଏଟ୍ ମାନେ ଘର୍ ମାନଙ୍କର ଲାଗୁଥିଲା। ସେ ଟିନ୍ ଟାଏଟ୍କେ ବଜେ, ଖଟ୍ ମଚୁଆ। ଧୀରେ ଧୀରେ ତାର୍ ପ୍ରତି ଆକର୍ଷିତ ହେଇ ବସଲେ। ହଁ। ଟିନ୍ ଟାଏଟ୍, ଖଟ୍ ମଚୁଆ କେନ୍ତା ଏନ୍ତା ବଜେଇ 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 ତାପରେ ଇଏ ହେଲା। ତାପରେ ଲାଷ୍ଟକେ ସାମାନ ମାନେ ହେନ୍ତା ପାଖାପାଖି ଯେନ୍ ମାନେ ଥିଲେ ତାକର୍ ଯେଇ ଯେଇ ଲୁକେଇ ଚୁରେଇ କରି ଗାଲି ଗୁଲଜ ଖାଇକରି, ଆଜ୍ଞା। ସେଟାକ ତାମାନେ ଶିଖା ଶିଖି କରିକିରି, ଆଜ୍ଞା। ଆଇଲୁ। ତାମାନେ ଢୋଲ୍ କାଣା ଜାନଲୁ, ନିଶାନ କାଣା ଜାନଲୁ, ତାସା କାଣା ଜାନଲୁ, ଆଜ୍ଞା। ତବଲା କାଣା ଜାନଲୁ, ଢୋଲକ କାଣା ଜାନଲୁ। ଏଟା ମାନେ କରିକରି ତ ବାଦ୍ୟଯନ୍ତ୍ର ସାର୍ କହିଲେ, ଆପଣମାନେ ଶୁନଲେ ଯେ ବାଦ୍ୟଯନ୍ତ୍ରଟା ସାର୍‌ଙ୍କୁ ଗୁଟେ ସ୍ୱତନ୍ତ୍ର ପରିଚୟ ଦେଇଛେ ଇ ଅଞ୍ଚଳରେ, ଆଉ ସେ ବେଶ ଜଣାଶୁଣା। ତ ଆଜ୍ଞାଙ୍କର ନାଁ ତ ଆପଣ ଜାନଲେ, ବିଜୟ ବେସ୍ରା। ଆଉ କାଣା ଆପଣଙ୍କୁ କେନ୍ତା ଲାଗ୍ସି ପ୍ରୋଗ୍ରାମ୍ କଲା ବେଲେ? ଆପଣଙ୍କୁ ତ ଯେନ୍ ଇନଭିଟେସନ୍ ମାନେ ଆସୁଛେ, ବିଭିନ୍ନ ଜାଗାକେ ଆପଣ ଯାଉଥିବେ। ମୁଇଁ ତ ଓଡ଼ିଶା ବାହାରେ ବି ବହୁତ ପ୍ରୋଗ୍ରାମ୍ କରୁଛେଁ, ଯେନ୍ଟା ହଉଛେ ମସୁରୀ, ନୈନିତାଲ, ଦେହରାଦୁନ, ଶିମଲା, ଦାର୍ଜିଲିଂ, ଏଟା ମୁଇଁ ଯାଇଛେଁ। ଆଜ୍ଞା, ଆଜ୍ଞା। ଆଉ ସେ ଟାଇମ୍କେ ମୋର୍ ଶରୀର୍ ଟିକେ ଭଲ୍ ଥିଲା। ଆଜ୍ଞା। ଆଉ 2015କେ ମୋର୍ ହାର୍ଟ ପ୍ରୋବ୍ଲେମ୍ ବାହାରିଗଲା। ଆଜ୍ଞା। ଯଦ୍ୱାରା କି ମୁଇଁ ଆଉ ହାର୍ଡ ଲେବର କରି ନାଇଁ ପାରବାର୍। ନିଜର ଅଞ୍ଚଳରେ, ବର୍ତ୍ତମାନ ପାଖାପାଖି ଅଞ୍ଚଳରେ ଷ୍ଟେଜ୍ ପରଫର୍ମାନ୍ସ କରୁଛେଁ। ଆଜ୍ଞା। ଆଉ ନିଜର ଜୀବନକେ ବଞ୍ଚେଇକିରି। ଆଜ୍ଞା। ଆଉ କଳାକାରମାନଙ୍କର, ମୋର୍ ଶ୍ରୋତା ଯେତ୍କି ଅଛନ୍, ମତେ ଯେତ୍କି ଲୋକ୍ ଭଲ୍ ପାଉଛନ୍, ଆଜ୍ଞା। ସେ ତାଙ୍କର୍ ଭଲ୍ ପାଇବାର୍ ଲାଗି ଆଜି ବିଜୟ ବେସ୍ରା ହେଇକରି ଗୁଟେ ନାଁଟେ ପାଇଛେଁ। ଆଜ୍ଞା। ଆଉ ଯେନ୍ ସେ ନାଁଟେ ଯେନ୍ ପାଇଛେଁ, ତାଙ୍କର୍ ଦୟାରୁ। ମା ବାପାଟା ଖାଲି ଜନମ୍ କରିଦେଇଥିଲେ, ଆଜ୍ଞା। ନାଁଟେ ଦେଇକିରି। କିନ୍ତୁ ଆଜିର୍ ଯେନ୍ ବିଜୟ ବେସ୍ରାଟେ ବୋଲୁଛନ୍, ସେଟା ବହୁତ ଖୁସି ଲାଗ୍ସି। ସେଥିର୍ଲାଗି ତ ଆସିଛୁଁ ଆଜ୍ଞା, ଆଉ ଦର୍ଶକମାନେ ବି ଆପଣଙ୍କର ବିଷୟରେ ଜାନୁନ୍, ସେଥିର୍ଲାଗି ବୋଲି ଆମେ ଆସିଛୁଁ। ଆଉ ମୁଇଁ ସମଲେଇ ମା'ଙ୍କର ଆଗରେ ପ୍ରାର୍ଥନା କରୁଛେଁ, ଆପଣଙ୍କର କଲାର ସୁଦୂର ତାମାନେ ଉନ୍ନତି ହଉ, ବିକାଶ ହଉ, ଆଉ ଆପଣ ଏନ୍ତା ଆଗକେ ବଢ଼ୁନ୍। ଆଉ ଶୁଭକାମନା ଅଛେ ଆପଣଙ୍କର ତାମାନେ କଲା ପ୍ରତି। ଆଉ ମୁଇଁ ଆପଣଙ୍କୁ ବହୁତ କୋଟି କୋଟି ଜୁହାର କରୁଛେଁ ସେଥିର୍ ପ୍ରତି। ଆଉ ଦର୍ଶକମାନଙ୍କୁ ଆମେ କିଛିଟା ଝଲକ ଦେଖି ପାରମା କେଁ? ନିଶ୍ଚିତ ରୂପେ ଦେଖି ପାରମା। ଆଉ ବାକି ତାର୍ ବାହାରେ ଆଉ କାଣା କାଣା କରସନ୍, ଦର୍ଶକମାନଙ୍କୁ ଟିକେ କହବେ? ତାର୍ ବାହାରେ ଇହାଦେ ଗୁଟେ ଇନକମ୍ଟା ତାମାନେ କରବାର୍ ଲାଗି ଗୁଟେ ବଜା ଏଟା ନିଶା ହିସାବେ ନେଇଛନ୍ କି ତାମାନେ ପେସା ହିସାବେ? ବଜାଟା ହଉଛେ ନିଶା ଆଉ ପେଣ୍ଟିଂଟା ହଉଛେ ପେସା। ପେଣ୍ଟିଂଟା ପେସା। ପେସା। ତ ଦର୍ଶକ ବନ୍ଧୁ ଶୁନଲେ, ଆଜ୍ଞା କୌଣସି ପ୍ରକାରର ବି ତାମାନେ ପେଣ୍ଟିଂ ଲାଗି ଆପଣ ଆଜ୍ଞାଙ୍କର ସାଙ୍ଗେ ଯୋଗାଯୋଗ କରିପାରବେ। ସ୍କ୍ରିନ୍ରେ ଆଜ୍ଞାଙ୍କର ନମ୍ବର ଦିଆଯାଇଛେ। ଆପଣ ତ ସାର୍ ବହୁତ ପ୍ରୋଗ୍ରାମ କାର୍ଯ୍ୟକ୍ରମ ମାନଙ୍କୁ ଯାଉଛନ୍, ଆଉ ଆପଣ କହିଲେ ବି ପରିବାର ପୁରା ସପୋର୍ଟ ବୋଲିକରି। କିଛି ତ ସବୁ କଳାକାରମାନଙ୍କର କିଛି ନା କିଛି ତାମାନେ ଅନୁଭୂତି ରହେସି, ସୁଖ ରହୁ ଦୁଃଖ ରହୁ, କାର୍ଯ୍ୟକ୍ରମ କଲାବେଲେ। ଆପଣଙ୍କୁ ହେନ୍ତା କିଛି ସବୁଦିନ ମନେ ରହବାର ହେନ୍ତା କିଛି ଘଟଣା ଘଟିଛେ କି ଆପଣଙ୍କର ଜୀବନରେ? ହଁ, ଏନ୍ତା ସବୁ କଳାକାରମାନଙ୍କର ଜୀବନରେ ଗୁଟେ ଘଟଣା ସିଓର ଘଟସି। ଆର୍ ଯେନ୍ଟା ତାର୍ ମରିଯିବାର ଦିନ ତକ୍ ନାଇଁ ଲିଭେ, ହେନ୍ତା ଘଟଣା ମାନେ ଥିସି। ଆଜ୍ଞା। ଆଉ କଳାକାର ଘରେ ମାର୍ ହେଇକରି ଯାଏସି ଘରେ। ଆଜ୍ଞା, ଆଜ୍ଞା। ଘରେ ମାର୍ ହେଇକରି ଯାଏସି। ତ ଇଟା ନୁହେଁ ସେ ତାର୍ କାରଣ ଯେ, ତାମାନେ ମାର୍ ବୋଇଲେ ପହଲା ତାମାନେ ଆମର୍ ବାବୁ କାଣା କରୁଛେ, ହଁ। ସେ ନାଇଁ ଜାନି, ନାଇଁ ବୁଝି ପାରିଥାନ୍। ହଁ। ତ ମାର୍ ହେଇକି ଯାଏସି ମାନେ ଘରେ ଗାଲୁ ଗୁଲଜ ହେଇକି ଯାଏସି, ଆର୍ ସେ ତାମାନେ ପରର୍ ଫ୍ୟାମିଲିକେ, ପରର୍ ଲୋକକୁ ଖୁସି ବାଣ୍ଟିସି। ସେଟା ତାର୍ ଗୁଟେ ବଡ଼ କାମ। ଯେନ୍ଟା କି କଳାକାର ନିଜେ ଦୁଃଖରେ ରହିକି, ଆଜ୍ଞା। ଅଲଗା ଲୋକକୁ ଖୁସି ଦେସି। ତାର୍ ଛାତିରେ ତାମାନେ ତାର୍ ଦୁଃଖକେ ତାମାନେ ସେ ଲୁକେଇଥିବ, ଲୁକେଇଥିସି। ଆଉ ଖୁସି ଟାଇମ୍ ଇଟା ଯେ କଳାକାର ଯଦି ପରଫର୍ମାନ୍ସ କରୁଛେ ଆର୍ ଘରେ ମାର୍ ହେଇକି ଯାଇଛେ, ଗାଲି ହେଇକି ଯାଇଛେ, ତାର୍ ଛୁଆ ଗାଲି ଦେଇଥାଉ କି ତାର୍ ମିସେସ୍ ଗାଲି ଦେଇଥାଉ କି ତାର୍ ମା ବାପା ଗାଲି ଦେଇଥାଉ କି ସାହି ପଡ଼ିଶାର ଲୋକ୍ ଗାଲି ଦେଇଥାଉ, ଆଜ୍ଞା। କେନ୍ସି ବି ଜିନିଷ୍କେ ସେ ମନେ ନାଇଁ ନେଇକି ସେଟା ଷ୍ଟେଜ୍ରେ ଆପଣମାନେ ଭୁଲି ଯାଉଛନ୍। ଷ୍ଟେଜ୍ରେ ପରଫର୍ମାନ୍ସ ନାଇଁ ଭୁଲସୁଁ, କିନ୍ତୁ କେନ୍ ଟାଇମ୍ରେ ଭୁଲସୁଁ ସେଥିର୍ ବି ଟାଇମ୍ ଅଛି। କଳାକାରକେ ଯେତେବେଲେ ବଜଉଥିବା ସେ ଟାଇମ୍ରେ ଯଦି ଅଡ଼ିଏନ୍ସ ଆର୍ ଯଦି ତାଲି ମରା ହେସି, ଆଜ୍ଞା। ଆମକୁ ତ ଅକ୍ସିଜେନ୍ ତାକର୍ କାମ ଦେସି। ବସ୍ ତାଲିଟା ସବୁ ମେନ୍। ହଁ। ପଇସା ଆମେ ହେତେ ତ କେନ୍ସି କଳାକାର ପଇସା ଡିପେଣ୍ଡ ନାଇଁ କରେ। ଆମେ ଗୁଟେ ରାତି 5000 କି 2000 ଟଙ୍କା ଦେଲେ କାଣା ବରସ ବରସ ଖାଏମା କେଁ ନୁହେଁ। ପଇସାର ଡିପେଣ୍ଡ ନାଇଁ ନ, କଳାକାରକେ ବଡ଼ ଜିନିଷ୍ ହଉଛେ ତାଲି। ଯେନ୍ଟା କି ତାଲି ଯଦି ମାରିଦେଲା ଅକ୍ସିଜେନ୍ ଟାଇପ୍ର କାମ ଦେସି। ଆଉ ତ ମୁଇଁ କହେମି, ଆପଣମାନେ, ଆପଣ ତ କହେଲେ ତାଲି, ସେଥିର୍ଲାଗି ଗୁଟେ ସାଇରୀଟେ କହେମି। କଳାକାରକେ ଲାଗ୍ସି ଖାଲି ଖାଲି, କଳାକାରମାନଙ୍କୁ ଲାଗ୍ସି ଖାଲି ଖାଲି, ନାଇଁ ମାରଲେ ତାଲି, ନାଇଁ ମାରଲେ ତାଲି। ଠିକ୍ ଅଛେ ସାର୍, ଆଉ କିଛି କହେବେ? ଆମର୍ ଦର୍ଶକମାନଙ୍କୁ କାଣା କହେବେ? ଜୀବନ ତ ବହୁତ କିଛି ଅନୁଭୂତି ଅଛେ ଆଉ ବହୁତ ଷ୍ଟ୍ରଗଲ୍ କରିକରି ଆମେ ଆଗକେ ଯାଇଛୁ। ଯେନ୍ ଟାଇମ୍କେ ଆମେ ଆଜିର ନୂଆ ଜେନେରେସନ୍କେ କାଣା ଆପଣ କହେବାର୍ କେ ଚାହେଁବେ? ନୂଆ ଜେନେରେସନ୍କେ ମୁଇଁ ଇଟା କହେମି ଯେ ସଙ୍ଗୀତ ଗୁଟେ ଏନ୍ତା ତାମାନେ ସାଗର ଏ, ତାର୍ ଗଭୀରତା ଆଏଜ୍ ଦିନ ତ କିହେ ମାପି ନାଇଁ ପାରବାର୍ ତେ। କଲାଟା। କଳାଟା। ଆଉ ଯେତ୍କି ଭାଇମାନେ ଆଗକେ କଳାକାରୀ ବି ହଉଛନ୍, ତାମାନେ ପଇସାକେ କିହେ ଡିପେଣ୍ଡ ନାଇଁ କରୁନ୍, ପଇସା ତାର୍ ତାର୍ ହେବା। ଆଉ ଆମେ ଯେନ୍ ଟାଇମ୍କେ କାମ୍ କରୁଥିନୁ, ତାମାନେ 98ରେ ମୁଇଁ ଫିଲ୍ଡକେ ବାହାରିଛେଁ। ତ ସେ ଟାଇମ୍କେ ମତେ 40 ଟଙ୍କା, 50 ଟଙ୍କା ଦଉଥିଲେ। ଆମେ କେଭେ ପଇସାକେ ନାଇଁ ଗନି, ଘରେ ତାମାନେ କେତେ ଟଙ୍କା ଆନିଛୁ ବୋଲି ଆମକୁ ନାଇଁ କହିଦେ। କିନ୍ତୁ ସେ 40 ଟଙ୍କା, 50 ଟଙ୍କା ଆମକୁ ଆଜ୍ 10 ଗୁଣ ବଢ଼େଇକରି ଦଉଛେ। ଆଜ୍ଞା, ଆଜ୍ଞା। ତ କଳାକାରମାନଙ୍କୁ ଏଇଟା ମୁଁ କହେମି କି କେଭେ ବି କେନ୍ସି ଜାଗାରେ ପ୍ରୋଗ୍ରାମ୍ ହଉ, ବିହା ବଜା ହଉ, କିମ୍ବା ଭଜନ ପ୍ରୋଗ୍ରାମ୍ ହଉ, ଯେତ୍କି କଳାକାର ଅଛନ୍, ପଇସାର ଡିମାଣ୍ଡ ନାଇଁ କରବେ। ପଇସା ଡିମାଣ୍ଡ କଲେ ତାମାନେ ସଙ୍ଗୀତର ତାମାନେ ଭ୍ୟାଲୁ ନାଇଁନ। ଆଜ୍ଞା, ସମ୍ମାନ ହାନି ହଉଛେ। ସମ୍ମାନ ହାନି ହଉଛେ। ପଇସା ତାର ତାର ହେବା, ଆମେ ବି ପଇସା ଲାଗି କରୁଛୁଁ, କିନ୍ତୁ ଆମେ କେଭେ ଡିମାଣ୍ଡ ନାଇଁ କରବା। ଆଜ୍ଞା, ଆଜ୍ଞା। ତମର ଟ୍ୟାଲେଣ୍ଟ ଦେଖିବେ ଲୋକ୍, ପଇସା ଦେବେ। ଆଜ୍ଞା, ଆଜ୍ଞା। କହେବାର୍ କେ ନାଇଁ ପଡ଼େ। ବିଲକୁଲ ନାଇଁ। ଆଉ ଯେତ୍କି ବି ଲୋକ୍ ଆମକୁ ଡାକୁଛନ୍, ବିନା ପଇସାରେ କିଏ ନାଇଁ ଡାକବା। ହଁ, ଯେତେବେଲେ ଫାର୍ଷ୍ଟ ଟାଇମ୍ ପ୍ରୋଗ୍ରାମ୍ ମାନେ କରୁଥିଲୁ, ଖାଲି ଆଶୀର୍ବାଦ ପାଉଥିଲୁ। ଆଉ ଖରିଆ ଗୁଟେ ଗୁଟେ ଗାମୁଛା ଦେଇ ଦଉଥିଲେ, ନଡ଼ିଆ ଗୁଟେ ଗୁଟେ, ଏନ୍ତା କରି ବିଭିନ୍ନ ସେଟା ବି ବଡ଼୍ ଜିନିଷ୍ ଆଜ୍ଞା। ପାଞ୍ଚ ଲୋକର୍ ଆଗରେ ଆପଣ ସମ୍ମାନିତ ଯେନ୍ ହଉଛନ୍, ଆଉ କୌଣସି କଳାକାର, ମୁଇଁ ତ ଭାବସିଁ ଆଜ୍ଞା, କୌଣସି କଳାକାର ଛୋଟ୍ ନୁହେଁ ସେ। ମୁଇଁ ସବୁବେଲେ କଳାକାରର ସ୍ଥାନ ସବୁବେଲେ ଉଚ୍ଚା ଜାଗାରେ ଅଛେ। ଆଜ୍ଞାଙ୍କର ନମ୍ବର ଦିଆଯାଇଛେ। ଆଉ ପେଣ୍ଟିଂ ଛଡ଼ା କାଣା? ପେଣ୍ଟିଂ ଛଡ଼ା ଫେର୍ ବଜା ଲାଇନ୍କେ ଗଲେ ଇହାଦେ ମ୍ୟାରେଜ୍ ପ୍ରୋଗ୍ରାମରେ, ମ୍ୟାରେଜ୍ ପ୍ରୋଗ୍ରାମ ଗୁଟେ ବଜା ପାର୍ଟିଟେ କରାହେଇଛେ। ଆଉ ତାର୍ ନାଁ ଶକ୍ତି ମେଲୋଡି ଦିଆହେଇଛେ। ଆଉ ତାର୍ ବାହାରେ ଫେର୍ ଗୁଟେ କରାହେଇଛେ କୃଷ୍ଣଗୁରୁ ପାର୍ଟିଟେ, ଯେନ୍ଟା କି ଦର୍ଶକ ବନ୍ଧୁ ଶୁନଲେ, ଶକ୍ତି ମେଲୋଡି ବୋଲିକିରି ଆଜ୍ଞାଙ୍କର ଗୁଟେ, ତାଙ୍କର ଅନୁଷ୍ଠାନଟେ ଅଛେ, ଶକ୍ତି ମେଲୋଡି, ଯେନ୍ଟାକି ଆପଣ ବିବାହ କାର୍ଯ୍ୟ କି କେନ୍ସି ବରାତି, କେନ୍ସି ଫଙ୍କସନ୍ ଲାଗି ଆପଣ ଯୋଗାଯୋଗ କରିପାରବେ ଆଜ୍ଞାଙ୍କର ସାଙ୍ଗେ। ଆଉ କୃଷ୍ଣଗୁରୁ। କୃଷ୍ଣଗୁରୁ ଇଥିର୍ ଲାଗି କରାହେଲା କି, ଦେଖୁନ୍, ମ୍ୟାରେଜ୍ ପରେ ନିଶ୍ଚିତ ରୂପେ ଭଗବାନ ତାଙ୍କର ଘରେ ଛୁଆ ପିଲାଟି ସିଓର ଦେବେ। ତ ସେ ଛୁଆ ପିଲାର ଏକଶୁଆ ଭାଖିଆକେ କେନ୍ସି ଗୁଟେ ପ୍ରୋଗ୍ରାମଟେ କଲେ ଯେ ଭଲ୍ ଲାଗୁଛେ ଇହାଦେ ଜମାନାକେ। ଆଜ୍ଞା। ତ ସେଥିର୍ ଲାଗି ଆମେ ଚେଷ୍ଟା କଲୁ ଯେ ଏ କୃଷ୍ଣଗୁରୁର ନାମ? ଏଟା ମା ଗୁଡ଼େନ ବୁଢ଼ୀ କୃଷ୍ଣଗୁରୁ କଳା ପରିଷଦ ଦିଆହେଇଛେ। ଆମର୍ ଗାଁର ଦେବୀ ନାଁ। ଆଜ୍ଞା। ତ ମା ଗୁଡ଼େନ ବୁଢ଼ୀ କୃଷ୍ଣଗୁରୁ କଳା ପରିଷଦରେ ଆପଣ ଯୋଗାଯୋଗ କରିପାରବେ। ସ୍କ୍ରିନ୍ରେ ନମ୍ବର ଦିଆଯାଇଛେ, ଆପଣ ଯୋଗାଯୋଗ କରିପାରବେ। ଯଦି ଆପଣଙ୍କୁ କିଛି ଫଙ୍କସନ୍ ଯଦି ହଉଛେ ଆପଣଙ୍କର ଘରେ, ତ କିଛି ଅସୁବିଧା ନାଇଁ ହୁଏ। ଏଇଟା ଫ୍ୟାମିଲି ପୁରା ସପୋର୍ଟ କରସନ୍ ଆଜ୍ଞା? ହଁ, ଫ୍ୟାମିଲି ଟୋଟାଲ୍ ମତେ ସପୋର୍ଟ। ଇଥିର୍ ଲାଗି କିଏ କିଛି ନାଇଁ। ଆଗ ତ ପହଲା ପହଲା ବହୁତ ରାଗ ହଉଥିଲେ। ଇହାଦେ ରାତ ରାତ, ଦୁଇ ରାତ, ଚାରି ରାତ, ପାଞ୍ଚ ରାତ ଘରକେ ନାଇଁ ଆଇଲେ ମୁଇଁ କିଛି ତାମାନେ କିଏ ନାଇଁ କହନ୍। କାହିଁକି ବୋଇଲେ ସମସ୍ତେ ଜାନି ସାରିଲେ। ଜାନି ସାରିଲେ। ଯେ ମୁଇଁ କାହିଁ ଯାଉଛେ, କାହିଁ ଲାଗି। ଆଉ ନେସେସରି ତ ମୁଇଁ କାହିଁ ନାଇଁ ଯାଏ, ଘରେ ସବୁ ଜାନିଛନ୍। ଆଉ ପେଣ୍ଟିଂ ବି ସେନ୍ତେ ଗୁଟେ ନିଶା, ଗୁଟେ ପେସା। ଆଉ ଯେନ୍ଟାର୍ ବିନା ମୁଇଁ ବଞ୍ଚି ନାଇଁ ପାରେ। ଆଜ୍ଞା। ତ ଆଗକେ କାଣା କିଛି ତାମାନେ କାର୍ଯ୍ୟକ୍ରମ ଆପଣଙ୍କର ରହିଛେ ବର୍ତ୍ତମାନ ଇହାଦେ? ଇହାଦେ ତ ହେନ୍ତା କିଛି ନାଇଁ, ଏଇଟା ଗଣେଶ ପୂଜା ଷ୍ଟାର୍ଟିଂ ହେଇଗଲାନ। ଆଜ୍ଞା। ତ ଷ୍ଟେଜ୍ କାମ ବି ଚାଲବା, ଅର୍କେଷ୍ଟ୍ରା କାମ ବି ଚାଲବା, ଭଜନ କାମ ବି ଚାଲବା। ଆଜ୍ଞା। ଆଉ ଫେର୍ ବିହା କାମ ମାନେ ବି ଫେର୍ ଷ୍ଟାର୍ଟିଂ ହେଇଗଲାନ। ଆଜ୍ଞା। ସେଟା ବି ଚାଲବା। ତ ଦର୍ଶକ ବନ୍ଧୁ ଜାନଲେ ଆଜ୍ଞାଙ୍କର ବିଷୟରେ। ଆଉ ଏଜ୍ ଏ ମ୍ୟୁଜିସିଆନ୍ ଆପଣ ଯେକୌଣସି ତାମାନେ ବାଦ୍ୟଯନ୍ତ୍ର ଲାଗି ଆପଣ ଯୋଗାଯୋଗ କରିପାରିବେ। ଆଜ୍ଞା ସବୁବେଲେ ତାମାନେ ପ୍ରସ୍ତୁତ ଅଛନ୍ ଆଜ୍ଞା ସେବା ଦେବାର୍ ଲାଗି। ଦର୍ଶକ ବନ୍ଧୁ, ଆଜ୍ଞାଙ୍କର ହାତର କମାଲ ଦେଖୁନ୍, ଯାଦୁକରୀ ସ୍ପର୍ଶ ଦେଖୁନ୍ ଆଜ୍ଞା, କେନ୍ତା ଚିତ୍ରରେ ମହାତ୍ମା ଗାନ୍ଧୀ, ନେତାଜୀ ସୁଭାଷ ଚନ୍ଦ୍ର ବୋଷ ପୁରା ଜୀବନ୍ତ ଭାବରେ ଆଙ୍କି ପାରୁଛନ୍। ନିହାତି ଆଜ୍ଞାଙ୍କର କାମ ମନଛୁଆଁ ଅଛେ, ଆଉ ସବୁବେଲେ ପ୍ରଶଂସନୀୟ ଆନ୍ ଆଜ୍ଞାଙ୍କର ୱାର୍କ। ପୁରା ସଫା କାମ ଆଜ୍ଞା କରୁଛନ୍, ପୁରା ବଢ଼ିଆ ବି ଲାଗୁଛେ ଚିତ୍ର, ଆପଣମାନେ ଦେଖିପାରୁଥିବେ। ଆଉ ବି ଚିତ୍ରମାନେ ଅଛେ, ଦେଖୁନ୍। ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ଆଜ୍ଞାଙ୍କର ମାନପତ୍ର ମାନଙ୍କୁ ଦେଖିପାରୁଥିବେ। ଟିକେ ପାସ୍କି ଆମ ଭାଇ କ୍ୟାମେରା। ରଞ୍ଜନା ଚୋପ୍ରା, IAS, deputy director. ଇଟା ଆଜ୍ଞା ପାଇଛନ୍ ରାଷ୍ଟ୍ରୀୟ ପ୍ରଶାସନ ଏକାଡେମୀ, ମସୁରୀ, ଲାଲ ବାହାଦୁର ଶାସ୍ତ୍ରୀ National Academy of Administration, Government of India, ମସୁରୀନୁ ସାର୍ଟିଫିକେଟ୍ ପ୍ରାପ୍ତ ଆନ୍ ଆଜ୍ଞା। ଆଉ ବି ତାକର୍ ମାନପତ୍ର ମାନେ ଅଛେ, ଆପଣମାନେ ଦେଖିପାରୁଥିବେ, ପଡ଼ିଛେ। ବର୍ତ୍ତମାନ ତିନ୍ ତିନ୍ଟା ବାଦ୍ୟଯନ୍ତ୍ର ଆମର୍ ଆଗରେ ପ୍ଲେ କରି କରି ଦେଖାବେ, ବଜେଇ କରି ଦେଖାବେ। ତ ଆମେ ସବୁବେଲେ ପ୍ରସ୍ତୁତ ଅଛୁଁ ଆପଣମାନଙ୍କର ଏଣ୍ଟରଟେନମେଣ୍ଟ, ଆପଣମାନଙ୍କର ମନୋରଞ୍ଜନ ଲାଗି। ଆଉ ସେଥିର୍ଲାଗି ବୋଲେ ଆଜ୍ଞାଙ୍କର ନିକେ ଆମେ ଆଜି ଆସିଛୁଁ। ତ ଜାନ୍ମା, ଦେଖମା, ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି ମୁଇଁ ଆଶା କରୁଛେଁ। ତ ଆସୁନ୍, ଠିକ୍ ଅଛେ ସାର୍, ଆରମ୍ଭ କର୍ମା କାର୍ଯ୍ୟକ୍ରମକେ। ବହୁତ ବହୁତ ଧନ୍ୟବାଦ। ବହୁତ ଖୁସି ଲାଗଲା ସାର୍, ଆପଣଙ୍କର କଳାର ପ୍ରଦର୍ଶନ କଲେ, ଦର୍ଶକମାନେ ବି ଦେଖିଲେ, ବହୁତ ଖୁସି ବି ଲାଗୁଛେ ଆମକୁ ବି। ତ ଦେଖଲେ ଦର୍ଶକ ବନ୍ଧୁ, ତ ସାର୍, ଏଥିର୍ ଲାଗି ଆପଣ କାଣା ତାମାନେ କିଛି ଟ୍ରେନିଂ ନେଇଛନ୍ କାଣା? ଟ୍ରେନିଂ ତ ଏଥିର୍ ଲାଗି କିଛି ନାଇଁ ନେ। ଲକଡାଉନ୍ ଯେତେବେଲେ ହେଲା, ତ ମ୍ୟୁଜିକ୍ ତ ଆଗରୁ ଜାନିଥିଲୁ ବଜାବୁଜି। ଲକଡାଉନ୍ ଯେତେବେଲେ ହେଲା, ସେତେବେଲେ ଜିନିଷଟା ଘରେ ଥିଲା ବୋଇଲେ କରୁନ୍ କରୁନ୍ ଲକଡାଉନ୍ ଯେନ୍ 2 ବରଷ ହେଇଛେ, 2 ବରଷ ତ ବହୁତ କାମ ଦେଇଥିଲା। ଲକଡାଉନ୍ ଭିତରେ ଆପଣ ଏଇଟା ଶିଖି ଯାଇଛନ୍ ପୁରା? ହଁ, ବାକି ଜିନିଷ ସବୁ କରୁଥିଲି। ତବଲାଟା ମୋର 2 ବରଷ ହେଇଛେ। ଆଜ୍ଞା। ଆଉ ବାକିଟା ତ ସେଟା ତ ମାନ୍ଦଲ ବାଜେଲେ, ଏଇଟା ତବଲା। ଆଉ ନାଇଁ, ଏଇଟା ଢୋଲକ, ଢୋଲକ। ଢୋଲକ ସେଟା। ଏଇଟା ଢୋଲକ କହେସନ୍, ଯେନ୍ଟା କି ହିନ୍ଦୀ କାମରେ ବେଶୀ ଆଏସି। ଆଜ୍ଞା, ଆଜ୍ଞା। ଭଜନ ସନ୍ଧ୍ୟା। ଭଜନ ଟାଇମ୍ରେ। ମାନେ ଏଇଟା ତବଲା ନୁ, ତବଲା ଟାଇପ୍ର ଜିନିଷ। ଆଜ୍ଞା। ସେଟା ତାର ଗୋଟେ ଦୁସରା ଅଛି ଚାର୍ମିଂ। ଏଇଟା କି ତବଲା କହୁଛନ୍? ହଁ, ଏଇଟା ତବଲା ହେ, ଯେନ୍ଟା କି ସମସ୍ତେ ଜାନିଛନ୍ ତବଲା କେ। ଏଇଟା ଶାସ୍ତ୍ରୀୟ ସଙ୍ଗୀତରେ ୟୁଜ୍ ହେସି। ଆଜ୍ଞା। ଭଜନ ସନ୍ଧ୍ୟାରେ ୟୁଜ୍ ହେସି। ଆଜ୍ଞା। ଆଉ ଏଇଟା ସବୁଥି ବାଜି ପାରସି। ଆଜ୍ଞା। ତ ଏଟା ତ ଦୁଇଟା ବାଦ୍ୟଯନ୍ତ୍ର ହେଲା, ଆଉ କେନ୍ଟା ଦେଖାମା ଆମେ ଦର୍ଶକ ବନ୍ଧୁମାନଙ୍କୁ? ଆଉ ଗୁଟେ ଯେନ୍ଟା ପାଖେ ଅଛି, ଢୋଲ୍ ଅଛି, ଢୋଲ୍ ଦେଖାମା। ଆଜ୍ଞା। ଢୋଲ୍ଟେ ବି ତାମାନେ କାମ କରିକରି ଲୋକ ଖୁସ୍ କରା ହଉଛି। ଠିକ୍ ଅଛି ସାର୍। ତ ମତେ ଯିଏ ଯେନ୍ଥିର୍ ବୁକ୍ କଲେ ମୁଇଁ ସେ ପ୍ରୋଗ୍ରାମ୍ ଯାଏସି। କେତେବେଲେ କିଏ ଢୋଲକ୍ ବାଲା ଖଙ୍ଗି ଗଲେ ଫୋନ୍ କରସନ୍। ଆଜ୍ଞା। କେତେବେଲେ ତବଲା ବାଲା ଖଙ୍ଗି ଗଲେ ଫୋନ୍ କରସନ୍। ଆଜ୍ଞା। କେତେବେଲେ ଢୋଲ୍ ଖଙ୍ଗି ଗଲେ ଫୋନ୍ କରସନ୍। ଆଜ୍ଞା। ତ ଦେଖଲେ ଦର୍ଶକ ବନ୍ଧୁ, ଯେନ୍ଟା ଆଜ୍ଞା ତବଲା ଆଉ ଢୋଲକ୍ ଆଉ ଢୋଲ୍ ତିନିଟି ଆଜ୍ଞା ପୁରା ବେଶ ପାରଙ୍ଗମ। ଆପଣମାନେ, ଆପଣଙ୍କର ଯଦି ଦରକାର ହେଲା, ଆପଣ ସବୁବେଲେ ଆଜ୍ଞାକୁ, ସ୍କ୍ରିନ୍ରେ ନମ୍ବର ଦିଆହେଇଛେ, ଆପଣ ଯୋଗାଯୋଗ କରିପାରବେ ଆଉ କଲ୍ କରିପାରବେ। ତ ଆମେ ଆସୁନ୍ ଦେଖମା। ତ ଦେଖଲେ ଆପଣ ଦର୍ଶକ ବନ୍ଧୁ, ଦୁଇଟା ଆଜ୍ଞାଙ୍କର ବାଦ୍ୟଯନ୍ତ୍ର ଦେଖିପାରିଲେ। ତ ବର୍ତ୍ତମାନ ଆମେ ଦେଖମା ଆଜ୍ଞାଙ୍କର 3 ନମ୍ବର ବାଦ୍ୟଯନ୍ତ୍ର ଉପରେ ତାକର ଦେଖମା, ତାକର ପରଫରମାନ୍ସଟା। ଆଉ ଆପଣ କେନ୍ତା ଲାଗ୍ବା ଯେ ଆପଣମାନେ ମତାମତ ଦେବେ ବୋଲିକରି ଆମେ ଆଶା କରୁଛୁଁ। ଆଉ ନିଶ୍ଚିତ ଭାବେ ଆପଣଙ୍କୁ ମନ ଛୁଇଁବା, ଆପଣଙ୍କୁ ଭଲ୍ ଲାଗ୍ବା ବୋଲିକରି ମୁଇଁ ଆଶା କରୁଛେଁ। ତ ଆସୁନ୍ ଆଜ୍ଞାକୁ ଦେଖମା। ତ ଯେହେତୁ ଆଜ୍ଞା ଢୋଲ୍ ବାହାର କରାଲେନ, ସେଥିର୍ଲାଗି ବୋଲିକରି ପଦେ ମୋର୍ ମନ ବି, ମୁଇଁ ବି ଗାଇବାର୍କେ ମୋର୍ ମନ ବି ଅଧୀର ହେଇଗଲାନ, ମୁଇଁ ବି ପଦେ ଗାଇମି ବୋଲି ଭାବୁଛେଁ ଆପଣମାନଙ୍କର ମନୋରଞ୍ଜନ ଲାଗି। ତ ଆସୁନ୍ କାର୍ଯ୍ୟକ୍ରମକେ ଆଗକେ ବଢ଼ାମା। ଏ ଆରେ ମା ମା ବୋଲି ଡାକୁଛେଁ ଆକୁଲେ, କାଏଁ ଯେ ଶୁନୁଛୁ ନାଇଁ। ଏ ଆରେ ମା ମା ବୋଲି ଡାକୁଛେଁ ଆକୁଲେ, କାଏଁ ଯେ ଶୁନୁଛୁ ନାଇଁ। ଡାକୁଛେଁ ଆକୁଲେ କେଡ଼େ କଲେ ବଲେ, ଡାକୁଛେଁ ଆକୁଲେ କେଡ଼େ କଲେ ବଲେ। ମାଗୋ ଘାଏ ଦରଶନ ନାଇଁ ଗୋ ମାତା ସିଂହବାହିନୀ। ତୋ ପାଦେ କରୁଛେଁ ଦଇନି ମା, ମାଗୋ ସିଂହବାହିନୀ। ଘାଏ ହେଲେ ତୋର ଦେଖା ନାଇଁ ଗୋ ମାଗୋ ସିଂହବାହିନୀ। ତ ଦେଖଲେ ଦର୍ଶକ ବନ୍ଧୁ, ଆପଣମାନଙ୍କୁ ନିଶ୍ଚିତ ଭାବେ କାର୍ଯ୍ୟକ୍ରମଟା ମନ ଛୁଇଁଥିବା ବୋଲି ଆମେ ଆଶା କରୁଛୁଁ। ତ ଯେହେତୁ ଢୋଲ୍ ଆଜ୍ଞା ବଜେଇ ଜାନୁଛନ୍, ଆଉ ଆଜ୍ଞାଙ୍କର ସେଟା ମୁଖ୍ୟ ତାମାନେ ବାଦ୍ୟଯନ୍ତ୍ର ଏ, ଆଗରୁ ଯେନ୍ଟା ଆଜ୍ଞାଙ୍କର ସେଥି ପାରଙ୍ଗମତା ଅଛେ, ତ ଗୁଟେ, ବର୍ତ୍ତମାନ ତ ସବୁ ନୂଆ ରିମିକ୍ସ ଗୀତମାନେ, ନୂଆ ସମ୍ବଲପୁରୀ ଗୀତମାନେ ଆସୁଛେ, ସେ ହିସାବେ ବାଦ୍ୟ ବଜା ହଉଛେ। ତ ଗୁଟେ ମୁଇଁ ଅନୁରୋଧ କରମି, ଗୁଟେ ପୁରାତନ ବାଦ୍ୟକେ ଆମେ ତାମାନେ ଦର୍ଶକମାନଙ୍କର ଆଗରେ ଟିକେ ହେଇପାରତା ବୋଇଲେ ଭଲ୍ ଲାଗତା, ଯେନ୍ଟା କି ଲୁଚି ଯାଉଛେ। ଠିକ୍ ଅଛେ, ଆମେ ପୁରାତନ ବୋଇଲେ ଗୁଟେ ଗାଲସାକାଟେ ବଜାମା। ଆଜ୍ଞା। ଯେନ୍ଟା କି ଆଗକାଲେ ବଜଉଥିଲେ, ମୁଇଁ ଛୋଟ୍ ଥିଲା ବେଲକେ ଶୁନିଥିଲି। ଆଜ୍ଞା, ଆଜ୍ଞା। ଭୁଲ୍ ଭାଲ୍ ଯଦି ହେଇଯାଏ ମାନେ କ୍ଷମା କରିବେ, ଆମେ ବହୁତ ବରଷ ହେଲାନ ହେଟା ଶୁନିଛୁ। ଆଜ୍ଞା, ଆଜ୍ଞା। ଆଉ ଚେଷ୍ଟା କରୁଛେ ଆପଣମାନଙ୍କୁ 100% ଦେବାର୍ ଲାଗି। ପୁରା ଜାନିଛେ ବୋଲି ତ କହି ନାଇଁ ହୁଏ, କଳା ତ ଅସରନ୍ତି ସମ୍ପଦ। ଠିକ୍ ଅଛି। ତ ଠିକ୍ ଅଛେ। ଏଟା ତ ଗଲା ପୁରାତନ ଜିନିଷ୍ର ଟା। ଆଜକାଲିରଟା ଯେନ୍ଟା ବଜା ହଉଛେ, ସେଟା ବି ଗୁଟେ ଦେଖୁନ୍ ଯେ ଯେନ୍ଟା କି ଆଜକାଲିର ଲୋକ୍ ବି ଖୁସ୍ ହେବେ। ଠିକ୍ ଅଛେ। ବହୁତ ବହୁତ ଧନ୍ୟବାଦ ସାର୍, ବହୁତ ସୁନ୍ଦର ଲାଗୁଛେ କାର୍ଯ୍ୟକ୍ରମ। ଆପଣଙ୍କୁ ତାମାନେ ଇ ଜାଗା ଛାଡ଼ିକରି ଯିବାର୍‌କେ ଇଚ୍ଛା ନାଇଁ ଲାଗ୍‌ବାର୍। ଆଉ କାର୍ଯ୍ୟକ୍ରମ ଏନ୍ତା ଚାଲୁଥାଉ ବୋଲିକରି ମନ୍‌ଟା ଚାହୁଁଛେ। ତ ନିହାତି ଭାବେ ଇ ଦିନ୍‌ଟା, ଇ ମୁହୂର୍ତ୍ତଟା ସବୁଦିନ ଆମକୁ ସୋର୍ ଲାଗୁଥିବା। ଆଉ ଆପଣଙ୍କର କଲାର ଜୟ ହଉ, ମା ସମଲେଇ ଆପଣଙ୍କୁ ଭଲସେ ରଖିଥାଉନ୍। ଆଉ ଏନ୍ତା ଆମକୁ ସୁନ୍ଦର ବାଦ୍ୟମାନେ ପରିବେଷଣ କରୁଥାଉନ୍, ଦର୍ଶକମାନଙ୍କର ମନ୍‌କେ ଘିନୁଥାଉନ୍, ଆମକୁ ଦେଖବାର୍‌କେ ମିଲୁଥାଉ। ଏତ୍କି ମୁଇଁ ପ୍ରାର୍ଥନା କରୁଛେଁ ମା'ର୍ ଆଗଡ଼େ। ଆଉ ଆମର୍ ଆଉ ଆର୍ ଥରେ ଆପଣଙ୍କୁ ଜୁହାର କରୁଛେଁ, ଆପଣଙ୍କର କଲାକେ ଜୁହାର କରୁଛେଁ। ତ ଦେଖଲେ ଦର୍ଶକ ବନ୍ଧୁ, ଆପଣମାନଙ୍କୁ କେନ୍ତା ଲାଗଲା ଆଜ୍ଞାକୁ ସାଙ୍ଗେ ଭେଟ୍ ପଡ଼ିକରି ଆଜ୍ଞାଙ୍କର ସାଙ୍ଗେ ନିଶ୍ଚିତ ଭାବେ ମତାମତ ଦେବେ। ଆଉ ନେକ୍ସଟ ଟାଇମ୍, ନେକ୍ସଟ ଏପିସୋଡ଼ରେ ଆଉ ଗୋଟେ ମାନ୍ତା କୁନୁଆ ସାଙ୍ଗେ ଆମେ ଆପଣଙ୍କୁ ଭେଟ୍ ପକାମୁ। ସେତ୍କି ବେଲ୍ ଯାଏ ଆପଣମାନେ ମତେ ବିଦାୟ ଦଉନ୍। ମୁଇଁ ଆପଣମାନଙ୍କର ଦିଲୀପ କୁମାର ଆପଣମାନଙ୍କରନୁ ବିଦାୟ ନଉଛେଁ। ଯଦି ଆମର୍ ଚ୍ୟାନେଲ୍ ଆପଣଙ୍କୁ ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବାରଟା ନାଇଁ ଭୁଲବେ। ସେତ୍କି ବେଲ୍ ଯାଏ ଆମକୁ ବିଦାୟ ଦଉନ୍। ନମସ୍କାର, ଜୁହାର।